ଫ୍ରେଣ୍ଡ, ମୋର୍ ଦେହ ବହୁତ ଖରାପ, ମତେ ହେଲା ଜର। ମୋର୍ ଧନ ମତେ ନେଇକରି ଗଲା ହସ୍ପିଟାଲ। ହସ୍ପିଟାଲ ଗଲାକେ ସୁଜା ହନ୍ତା ଦେଇକରିମି ବୋଲି କେତେ ଔଷଧ ଲାଗିଯାଉଛେ ତାହାକୁ। ପହଞ୍ଚି ଗନୁ ହସ୍ପିଟାଲ। ହସ୍ପିଟାଲରେ ଡକ୍ଟର ଥିଲେ, ବାକି ହସ୍ପିଟାଲରେ ଭିଡ଼ ନାଇଁ ଥାଇ, ଖାଲି ଥିଲେ। ଦେଖେଇ ହେଇକରି ବାହାରି ଗନୁ ଚାଉମିନ ଖାଇବାର୍ ଲାଗି। ଚାଉମିନ ଗୁଟେ ହନ୍ତା ଖାଇବ କାଁ ବୋଇଲେ, ଚାଉମିନ ପାର୍ସଲ ଏଥର ଧରିକି ଘରକେ ପଲେଇ ଆସ୍ନୁ। ବାବୁ ସାଙ୍ଗେ ଖାଇମୁ ବୋଲି ବାବୁକେ ନାଇଁ ଦେଇ ଘରେ ଥୋଇକି ଯାଇଥିନୁ। ଆଉ ମୋର୍ ଧନ ଏଟା ଧରିକି ପଲେଇ ଆସିଲେ ଚାଉମିନ। ଡିକିରେ ଭରିଦେନୁ। ମୋର୍ ଧନ ଗାଡ଼ି ମୋରଉଛନ୍, ଗାଡ଼ି ମୋରେଇ କରି ପଲେଇ ଆସ୍ନୁ। ଧନ କହିଲେ ଅଣ୍ଡା ଖାଇବ କାଁ ବୋଇଲେ, ଯାଇକରି ମତେ ଅଣ୍ଡା ଆନିଦେଲେ। ଆମର୍ ଆଡ଼େ ତ ଅଣ୍ଡା ଗୁଟିକେ 10 ଟଙ୍କା ଲେଖାନ୍ ହେଇଛେ, ତମର୍ ଆଡ଼େ କେତେ ହେଇଛେ ସାଙ୍ଗମାନେ, ପ୍ଲିଜ୍ ଟିକେ କମେଣ୍ଟରେ କହେବ। ପଲେଇ ଆସ୍ନୁ ଘରକେ, ବାବୁ, ମୁଇଁ ଆଉ ମୋର୍ ଧନ କରି ଏଇଟା ଖାଉ।